ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ତ ଆସୁନ୍ ଆରମ୍ଭ କର୍ମା ଆଜିର ବ୍ଲଗ୍। ଇହାଦେ ଟାଇମ୍ ହଉଛେ ସନ୍ଧ୍ୟା 6 ବାଜଲାନ। ତ ମୋର୍ ମା ନିକେ କହେଲା ମିଠେଇ ପାକ୍ ଭଲ୍ ଜାନ୍ସି, ତ ମିଠେଇ ଟିକେ ବନେଇଦେ ବୋଲିକରି କହୁଛେ। ତ ଇଟା ମା ଝି ମିଶିକରି ବନାମୁ ମିଠେଇ। ମୁଇଁ ତ ନାଇଁ ଜାନେ, ମୁଇଁ ଖାଲି ଦେଖ୍ମି ନ, ଆଉ ଛନା ଛନି କରି ଲାଗମି। ତ ପାକ୍ ରାକ୍ କରୁଛେ, ଯାଉଁ ଦେଖମା କେନ୍ତା କେନ୍ତା ବନଉଛେ ମିଠେଇ ଇଏ। ଆଉ ଘରର୍ ମିଠେଇ ନିକେ ମାନେ ବହୁତ ହି ଭଲ୍ ଲାଗ୍ସି, ଟେଷ୍ଟ ଲାଗ୍ସି। ସେଥିର୍ଲାଗି ବୋଲିକରି ଟିକେ ବନେଇ ଦେଖମି କି ମିଠେଇ ନିକେ କେବେ ବି ନିଏ ବନେଇ ତେଲ୍, ବୁନ୍ଦି ବୁନ୍ଦା ବନାସି, ବାକି ମିଠେଇଟା ନିଏ ବନେଇ ତେଲ୍। ଦେଖାଯାଉ କେନ୍ତା ହଉଛେ ଯେ ପାକ୍ ରାକ୍ଟା। ତ ଭିଡିଓକେ କଣ୍ଟିନ୍ୟୁ କରୁଁ। ତ ଇନ ମୁଇଁ ମିଠେଇ ବନାବାର୍ ଲାଗି ନିକେ ଇଟା ବେସନ୍ କେଜେ ଆନିଛେଁ, କେଜେ ଆନିଛେଁ, ବାକି ଅଧା କେଜିର ବନାମୁ। ଆଉ ଫୁଡ୍ କଲର୍ ରେଡ୍ ଆଉ ଗ୍ରୀନ୍ଟା, ଆଉ ଚିନି ନେଇଛେଁ, କେଜେ ନେଇଛେଁ, ଇଟା ବି ମାନେ ଅଧା କେଜି ଦେମୁ। ଯେତ୍କି ବେସନ୍କେ ନିକେ ସେତ୍କି ଚିନି ବୋଲିକରି କହେଲା ମୋର୍ ମା। ଅଧା କେଜି ଯଦି ବନାମୁ ବେଲେ ଅଧା କେଜି ଚିନି। ତ ଇଟା ଚିନି ପାକ୍ କରୁଛେ। ଆଉ ଚିନି ନିକେ ପାଏନ୍ ଦେଇଦେଇଛେ, ଆଉ ଚିନି ବି ଦେଇଦେଇଛେ, ଏଥିରେ ଟିକେ ଇଲାଚି ଦେଇଦେମୁ ବାସ୍ନା ଲାଗି ବୋଲିକରି। ଆଉ ଇଟା ନେଇଛେଁ ବାଉଲ୍ ମାନେ ତିନି ଚାରିଟା ନେଇଛେଁ, ଏଥିର୍ ଲାଗି ନିକେ ଟିକେ ମାନେ ଅଲଗା ଅଲଗା କଲର୍ କର୍ମି ବୋଲିକରି ସବୁଥିରେ ଟିକେ ଟିକେ। ତ ଇନ ମୁଇଁ ନେଇଯାଉଛେଁ ବେସନ୍। ବେସନ୍ ନିକେ ଯଦି ଲୁଜ୍ ବେସନ୍ ହେଇଥିବେ ବେଲେ ଟିକେ ଚେଲେଇ ନେବେ। ଯଦି କେନ୍ ଖଦଡ଼ ଖଦଡ଼ା ଥିବା ନିକେ ଯେତେବେଲେ ମାନେ ଛାନ୍ଲା ବେଲକେ ଫୁଟ୍ସି ବି। ତ ମୁଇଁ ଇଟା ପ୍ୟାକେଟ୍ ବେସନ୍ ବୋଲିକରି ନାଇଁ ଚଲେଇନ। ତାପରେ ଇନ ପାଏନ୍ ଦେଇକରି ନିକେ ଇଟା ଭଲ୍ ଭାବେ ଆମେ ଫେଣ୍ଟି ଦେମା। ଆଉ ଇନ ଫେଣ୍ଟି ଦଉଛେଁ, ତ ଆଉ ଇନ ସୁଢ଼ା ସୁଢ଼ି, ନୁନ୍ ନୁନା କିଛି ବି ନାଇଁ ଦେଇ, ଖାଲି ବେସନ୍ ଆଉ ପାଏନ୍କେ ଇଟା ଗୁଲି ଦଉଛେଁ। ଯଦି ସୁଢ଼ା ଟିକେ ଦେବେ ବେଲେ ବି ନିକେ ଭଲ୍ ହେସି ବୁନ୍ଦିଟା। ବାକି ଟିକେ ସୁଢ଼ା ଦେଇଦେଲେ ନିକେ ତେଲ୍ ଟିକେ ବେଶୀ ବେଶୀ ବି ଲାଗ୍ସି। ମାନେ ଯଦି ଦେବେ ନିକେ ସାମାନ୍ୟ ଟିକେ ବାରି ଦେବେ। ଆଉ ଇଟା ଦେଖୁନ୍, ଟିକେ ମାନେ ପାନିଆ ବାଗିର୍ କର୍ମା ତାର୍ ଲିକ୍ୱିଡଟା, ମାନେ ଯେନ୍ତା ଆମର୍ ଛାଞ୍ଚ ମାନକେ ଗଲବା। ମୁଇଁ ତ ଚଟୁରେ ବନେଇଛେଁ। ଇଟା ଇଲାଚି ଟିକେ ଚୁପି କରି ଚିନି ଶିରାରେ ପକେଇଦେମି। ଆଉ ଚିନି ଶିରା ବି ନିକେ ଆମେ ମାନେ ଯେନ୍ ପାକ୍ କରସୁଁ ନିକେ ଗୁଟେ ମାନେ ସେ ତାର୍ ଯେନ୍ ବାହାରସି ହେନ୍ତା ଟାଇପ୍ର କର୍ମା। ତ ମୋର୍ ମା ଇନ ଚିନି ଶିରା ପାକ୍ କରୁଛେ ଇଟା, ଆଉ ମୁଇଁ ଇଟା ଫେଣ୍ଟି ଦଉଛେଁ। ଏଇଟା ନେଇଛେଁ ମୁଇଁ ରିଫାଇନ୍ ତେଲ୍ ଛାନବାର୍ ଲାଗି। ତ ଏନ ମୁଇଁ ଚଟୁ ନେଇଛେଁ ଗୁଟେ ଏଇଟା, ଏଥିନ୍ ମାନେ ଛୋଟ୍ ଛୋଟ୍ କଣା ଅଛେ, ଯେନ୍ତା କି ମାନେ ସେ ଛୋଟ୍ ଛୋଟ୍ ବୁନ୍ଦି ବାହାରବା ଦୁକାନର୍ ବୁନ୍ଦି ବାଗିର୍। ବାକି ଗଲବା କି ନି ଗଲେ ଯେ ଟିକେ ମାନେ କରି ଦେଖମି ଏଥିରେ, ଯଦି ନି ହେଲେ ଆଉ ଟିକେ ବଡ଼୍ କଣା ବାଲା ଥିନ୍ କରମି। ଆଉ ଚିନି ଶିରା ବି ଦେଖୁନ୍ ହେଇଗଲାନ ବତର୍, ତ ଏଇଟା ଉତରେଇ ଦେଇଛୁଁ ଚିନି ଶିରାକେ। ତାପରେ ଏଇଟା ମୋର୍ ମା ଆଉ ଟିକେ ଫେନୁଛେ ହାତେ, ମୁଇଁ ହାତେ ଫେନମି ବେଲା, ଆଉ ହାତେ ଫେନଲେ ନିକେ ଭଲ୍ ହେସି। ତ ଏଇଟା ମୋର୍ ମା ଆଉ ଟିକେ ଏଇଟା ଫେଣ୍ଟି ଦଉଛେ ହାତେ। ତାପରେ ତେଲ୍ କଡ଼େଇ ବି ନିକେ ଏଇଟା ଗରମ୍ କରି ଦେଇଛେ। ତେଲ୍ ବି ଟିକେ ମାନେ ବେଶୀ ନେଇଛେ, ବଡ଼୍ କଡ଼େଇରେ ବସେଇଛେ। ବେଶୀ ବେଲେ ଅଧା କେଜି ନେଇଥିମି, ଅଧା କେଜି କି ତିନି ପା ତେଲ୍ ବସେଇଛେ। ଆଉ ଇନ ନିକେ ଏଇଟା ଟିକେ ଟିକେ କାଢି ଦେଇଛେଁ ଦୁଇଟା ବାଉଲରେ। ତ ଗୁଟେରେ ଗ୍ରୀନ୍ କଲର୍ ଦେମି ଆଉ ଗୁଟେରେ ରେଡ୍ କଲର୍ ଦେମି। ରେଡ୍ ପୁରା ରେଡ୍ ନୁହେଁ, ସେ ଅରେଞ୍ଜ ଆଉ ଟିକେ ଲାଇଟ୍ ଗ୍ରୀନ୍ ଏ, ବାକି ଭଲ୍ କଲର୍ ଏ। ବେଶୀ ଡିପ୍ କଲର୍ ହେଲେ ବି ନିକେ ଭଲ୍ ନାଇଁ ଲାଗେ। ତ କଲର୍ ମାନେ ଇନ ମିକ୍ସ କରି କରି ନିକେ ଏଇଟା ରଖିଦେମି, ତାପରେ ଏଇଟା ଛାନ୍ତେ ଯିମି। ଆଉ କଲର୍ ଦେଲାଟା ନିକେ ମାନେ ଦୁଇ ଥର ତିନି ଥର ଲେଖା ଏନ୍ତା ହେବା, ଆଉ ବିନା କଲର୍ ବାଲାଟା ବେଶୀ କରିଛେଁ। କାଏଁ ହେଲେ କି ଇନ ମାନେ ଗୁଟେ ଗୁଟେ କଲର୍ ପଡ଼ିଥିଲେ ଭଲ୍ ଲାଗ୍ସି। ତ ଏଇଟା ହେଇଗଲା, ମୋର୍ ପେଷ୍ଟ ବନିଗଲା। ରେଡ୍ଟା, ଗ୍ରୀନ୍ଟା ଆଉ ୟେଲୋଟା, ତିନିଟା କଲର୍ ହେଇଗଲା। ଆଉ ତିନିଟା କଲର୍ର ମିକ୍ସ ବୁନ୍ଦି ନିକେ ବହୁତ ହି ବଢ଼ିଆ ଲାଗ୍ସି। ଦେଖବାର୍ ଲାଗି କଲରଫୁଲ୍ ଲାଗ୍ସି, ଖାଇବାର୍ ଲାଗି ଯାହା ବି ଲାଗୁ। ଆଉ ଘରେ ମିଠେଇ ବନାବି ନିକେ କମ୍ ଚିନି ଆଉ ଭଲ୍ ତେଲ୍ ଟିକେ ଥିନ୍ ବନାବି, ଘରଟା ବହୁତ ହି ଟେଷ୍ଟ ଲାଗ୍ସି। ଆପଣମାନେ ବି ଥରେ ବନେଇ ଦେଖିବେ। ଇଟା ତ ମୋର୍ ଫାର୍ଷ୍ଟ ଟାଇମ୍ ମିଠେଇ ବନାବାର୍। ମୁଇଁ ବହୁତ ମାନେ ଦିନ୍ ହେଲାନ ନିକେ ମୁଇଁ ସବୁ ଜିନିଷ୍ ମାନେ ଟିକେ ଟିକେ ଶିଖିଛେଁ, ବାକି ମିଠେଇ ବନାବାର୍ଟା, ମାନେ କେନ୍ ବିହା ବରପନ୍ କି କେନ୍ ଅକେଜନ୍ ଏନ୍ତା ଜିନିଷ୍ ମାନକେ ମୁଇଁ ଦେଖିଥିଲି। ବାକି ମୁଇଁ ନିଜେ ଘରେ କେବେ ବି ନାଇଁ ବନେଇଥାଇ। ବୁନ୍ଦି ବନାସି, ବୁନ୍ଦି ନିକେ, କେତେବେଲେ ସେ ଦହି ବୁନ୍ଦି କରବାର୍ ଲାଗି ବନାସି କି କେନ୍ ମିଠା ବୁନ୍ଦି ବୁନ୍ଦା ଏନ୍ତା କାମ୍ ଚଲୁ ଟିକେ ଅଧିକ ବନାସି। ବାକି ଏନ୍ତା ମିଠେଇ ଲଡୁ ନିକେ କେବେ ବି ନାଇଁ ବନେଇଥାଇ ତେଲ୍। ଆଉ ଏଇଟା ଦେଖୁନ୍, ସେ ବଡ଼୍ ଚଟୁରେ କରି ଦେଖୁନ୍, ବିଲକୁଲ ବି ନି ଗଲଲା। ଆଉ ଯଦି ଟିକେ ପାନିଆ କରିଦେବେ ନିକେ ତେଲ୍ ବହୁତ ଟିପିବା, ସେଥିର୍ଲାଗି ବୋଲିକରି ସେ ଚଟୁକେ ଅଲଗେଇ ଦେଲି, ବଡ଼୍ ଦାନା ପଛେ କରମି ବୋଲିକରି। ଆଉ ଏଇଟା ଯେନ୍ ଭାତ୍ ରାନ୍ଧସୁଁ ଚଟୁ ନିକେ, ଭାତ୍ ଛାନ୍ସୁଁ ଟା, ସେଥିରେ ମୁଇଁ ଇଟା ଛାନିଛେଁ। ତ ଟିକେ ଟିକେ ବଡ଼ ସାଇଜ୍ ହେଇଛେ, ବାକି ବହୁତ ସୁନ୍ଦର ହେଇଛେ। ତ ଇଟା ଆମେ ଘରେ ଖାଇବାର୍ ଲାଗି ହିଁ ବନଉଛୁଁ, ସେଥିର୍ଲାଗି ବୋଲିକରି ଚଲବା। ବଡ଼ ବୁନ୍ଦି ବି ନାଇଁ ହୁଏ କି ଛୋଟ୍ ବି ନାଇଁ ହୁଏ, ମିଡ଼ିୟମ୍ ସାଇଜ୍ ହେଇଛେ, ଭଲ୍ ବି ହେଇଛେ। ଆଉ ଇଟା ଚିନି ଶିରାରେ ତାପରେ ପକେଇଦେମା। ଚିନି ଶିରା ନିକେ ଟିକେ ମୋଟା ହେଇଯାଇଛେ, ଆଉ ଏଥିରେ ଟିକେ ଗରମ ପାନି ଦେଇଦେମା। ଆଉ ଇଟା ନିକେ ମାନେ ମୁଇଁ ପାଗରାଗ ବୋଲିକରି କହୁଥିଲି, ବାକି ଯଦି ମୋଟା ହେଇଗଲେ ନିକେ ଗରମ ପାନି ବି ଦେଇପାରବେ, ଆଉ ପତଲା ହେଇଗଲେ ଆଉ ଟିକେ ଚୁଲି ବସେଇକରି ଘାଣ୍ଟି ବି ପାରବେ। ତ ବହୁତ ବଢ଼ିଆ ମାନେ ଜିନିଷଟିଏ, ମାନେ କେତେବେଲେ ମାନେ ଯେନ୍ତା ଲୋକ୍ କଲେ ବି ନିକେ ନାଇଁ ଜାନଲା ଲୋକ୍ ପାଗ୍ ମାନେ ନାଇଁ ବିଗଡ଼େଇ ପାରନ୍। ବହୁତ ହି ବଢ଼ିଆ ହେସି। ତ ଦେଖୁନ୍, ଇନ ଆଉ ଟିକେ ଗରମ ପାନି କରି କରି ମୋର୍ ମା ଇଟା ଦେଇ ଦେଇଛେ। ତାପରେ ଇଟା ସବୁ ଟିକେ ଟିକେ ଛାନି ଦଉଛେଁ ପହେଲାରୁ। ସବୁ କଲର୍ କେନ୍ତା କଲରଫୁଲ୍ ଲାଗୁଛେ। ଆଉ ଜଣେ ବତାବାର୍ କେ ଥିଲେ ନିକେ ଜାନଲା ଲୋକ୍ ବିଲକୁଲ ବି ଯେନ୍ ଜିନିଷ୍ ବନାବେ ଡର୍ ବି ନି ଲାଗେ, ପାଗ୍ ବିଗଡ଼ୁ କି ଭଲ୍ ହଉ କି ଯେନ୍ତା ହଉ। ତ ମୁଇଁ ଇଟା ନିକେ ମଝି ମଝି ପଚରଉଥିଲି, ମୁଇଁ କେବେ ନାଇଁ କରି କି ନାଇଁ ଦେଖି ବି ଏନ୍ତା ବନାସନ୍ ବୋଲିକରି। ତ ମୋର୍ ମା ଇଟା ବତାଥିଲେ ଯାଉଥିଲା, ତ କିଛି ବି ନାଇଁ ଲାଗୁଥି। ଯେନ୍ତା ହେଲେ ନି ହେଲେ ବୁନ୍ଦି ହେଲେ ଖାଇ ହେବା। ଆଉ ଇଟା ଦେଖୁନ୍, ବୁନ୍ଦି ମାନେ ବି ଖାଇ ପାରବେ ଆଉ ଲଡୁ ବି ବାନ୍ଧି ପାରବେ। ତ ମୁଇଁ ଇନ ପଚରାଲି, ବୁନ୍ଦି ଖାଇବ କି ଲଡୁ ବୋଲିକରି। ତ ଆଜ୍ଞା ବୋଇଲେ, ତମେ ଯାହା କରୁଛ କର ବୋଇଲେ, ତ ଇନ ଲଡୁ ବାନ୍ଧିଛୁଁ। ଆଉ ଇଟା ଟିକେ ବ୍ରେକ୍ ଟାଇମ୍ ମିଲଲା, ମାନେ ବୁନ୍ଦିଟା ପାଗି ଦେଇଛୁଁ, ଆଉ ଟିକେ 2-5 ମିନିଟ୍ ମାନେ ରଖିଦେଇଛୁଁ। ତାପରେ ମିଠେଇ ଲଡୁ କର୍ମୁ। ତ ସେ ଭିତରେ ନିକେ ମୁଇଁ ଇଟା ପୁଡ଼ି ଗୁଡ଼ା ଛାନି ଦଉଛେଁ। ରାତିର ଲାଗି ଭାତ୍ ତ ସବୁ ରନ୍ଧା ସରିଛେ। ଆଉ ପୁଡ଼ି ଗୁଡ଼ା ତ ତେଲ୍ କଢ଼େଇ ଯେତେବେଲେ ବସିଛେ ନିକେ, ପୁଡ଼ି ଗୁଡ଼ା ଛାନି ଦଉଛେଁ। ରୁଟି ଆଉ ନାଇଁ କରିପାରିନ ବୋଲିକରି, ଆଉ ଏତେ ଗରମ ନାଇଁ କହୁନ, ରନ୍ଧା ଘରେ ପୁରା ଝାଲ୍ ବାହାରି ଯାଉଛେ। ତ ସେଥିର୍ଲାଗି ବୋଲିକରି ବେଡରୁମ୍କେ ନେଇକରି ନିକେ ଫ୍ୟାନ୍ ଫୁନା ଚଲେଇ କରି ସେ ଭିତରେ ମିଠେଇ ବନାବାର୍ ଅଛେ। ଆଉ ଏଇଟା ମୋର୍ ମା କରୁଛେ ବୁନ୍ଦିର ପାଗ ରାଗ ମାନେ ଦେଖୁନ୍। ଆଉ ଏଇଟା ନିକେ, ଏଇଟା ବୁନ୍ଦି ମାନେ ଷ୍ଟୋର୍ କରି କରି ବି ରଖି କରି ବି ଖାଇ ପାରବେ, ଆଉ ଲଡୁ ବି ବାନ୍ଧି ପାରବେ, ଯେନ୍ ପ୍ରକାର ଯିଏ ଯେନ୍ତା ଖାଇବେ। ତ ମୁଇଁ ଇନ ଲଡୁ ବନେଇ ଦଉଛେଁ, ତ ଏଇଟା ମୋର୍ ମା ପାଏନ୍ ହାତ୍ ହେଇକରି ଏଇଟା ସବୁ ଚକଟି ଦଉଛେ। ତ ଏଇଟା ମୋର୍ ମା ସାଙ୍ଗେ ବସିକରି ଏଇଟା ବନଉଛୁଁ ଲଡୁ। ଆଉ ଦୁଇ ଜଣ ହେଲେ ନିକେ, ମାନେ ବହୁତ ଜଲ୍ଦି କାମଟା ଉସରି ଯାଏସି। ଆଉ ଇନ ମାନେ ବେଶୀ ବଡ଼୍ ବି ନାଇଁ କରବାର୍ କି ବେଶୀ ଛୋଟ୍ ବି ନାଇଁ କରବାର୍, ମିଡ଼ିୟମ୍ ସାଇଜ୍ର କରୁଛୁଁ। ଆଉ ଇଟା ଥିଲା ନିକେ ଅଧା କେଜିରୁ ଟିକେ ବେଶୀ ହେବା ବେସନ୍, ଆଉ ଚିନି ବି ଅଧା କେଜି, ମାନେ 3 ପା, 3 ପାରୁ ଟିକେ କମ୍ ହେବା, ଆଉ ଅଧା କେଜିରୁ ବେଶୀ ହେବା ହେନ୍ତା। ତ ଇନ ଲଡୁ ହେଇଥିଲା ନିକେ ବୋଧେ 75 କି 76ଟା ଲଡୁ ହେଇଥିଲା ମିଡ଼ିୟମ୍ ସାଇଜ୍ର, ମାନେ ଦୁଇ ପ୍ଲେଟ୍ ଲଡୁ ହେଇଥିଲା। ଆଉ ଏଇଟା ଦେଖୁନ୍, ଏନ୍ତା ବାନ୍ଧୁଛୁଁ, କେତେ ସୁନ୍ଦର ଲାଗୁଛେ। ଆଉ ଟେଷ୍ଟ ବି ବହୁତ ହି ବଢ଼ିଆ ଥିଲା। ମାନେ ଚିନିର ନିକେ ବିଲକୁଲ ମାନେ ଦାନା ବି ନାଇଁ ଥେଇ। ଚିନି ଦାନା ବି ଉପରେ ରହି ଗଲେ ନିକେ ଲଡୁଟା ଭଲ୍ ନାଇଁ ଲାଗେ, ଚିନି ଖେଲା ବି ଲାଗ୍ସି। ତ ଏଇଟା ଥିଲା ଆମର ଆଜି ମିଠେଇ ଲଡୁ, ମୋର୍ ଫାର୍ଷ୍ଟ ଟାଇମ୍ର। ଆପଣମାନଙ୍କୁ କେନ୍ତା ଲାଗଲା? ଯଦି ଭଲ୍ ଲାଗଲା, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଫିର୍ ମିଲମା ଆଉ ଗୁଟେ ବ୍ଲଗ୍ରେ।